ହ୍ୟାଲୋ ଏଭ୍ରିୱାନ୍, ଆପଣମାନଙ୍କୁ ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ଆପଣମାନେ ତ ନୃସିଂହନାଥ ଆସିଥିବେ, ଲେକିନ୍ ବହୁତ ଲୋକ୍ ତାମାନେ କପିଲଧାର ତକ୍ ଆପଣମାନେ ବୁଲି ନାଇଁ ପାରିଥିବେ। ମୁଇଁ ବି ତ ତାମାନେ ଦୁଇ ତିନି ଥର ଆସିଛେଁ, ବାକି କପିଲଧାର ତକ୍ ନାଇଁ ଯାଇ। ବର୍ତ୍ତମାନ ଅଛେଁ ଏଇଟା ମୁଇଁ ନୃସିଂହନାଥ ମନ୍ଦିରରେ, ଆମେ କପିଲଧାର ତକ୍ ଯିମୁ। ଆପଣ ଭିଡ଼ିଓରେ ପୁରା ବନି ରହିବେ। କପିଲଧାରରେ ତାମାନେ ଗଲା ବାଟେ କେନ୍ତା ଅଛି ଆଉ ପୁରା ସେ ତକ୍ ଯାଇକରି ଦେଖାମି ଆପଣମାନଙ୍କୁ। ଆରେ ପୁରା ଗ୍ରୀନ୍ ଟାଇପ୍‌ର ଦିଶୁଛେ, ପୁରା ବହୁତ ବଢ଼ିଆ ସିନ୍ ଦିଶୁଛେ, ଏଇଟା ଦେଖିପାରୁଥିବେ। ତ ଭିଡ଼ିଓକେ ଏଣ୍ଡ ତକ୍ ଦେଖିବେ। ଆପଣ ଯଦି ମୋ ଚ୍ୟାନେଲ୍‌କେ ନୂଆ ଆସିଛନ୍ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଟିକେ କରିଦେବେ ଆଉ ବେଲ୍ ଆଇକନ୍‌କେ ବଜେଇ ଦେବେ। ଆପଣଙ୍କୁ ଯଦି ଭିଡ଼ିଓଟା ଭଲ୍ ଲାଗଲା ବୋଲେ ଲାଇକ୍, ସେୟାରଟେ ଜରୁର କରିବେ। ତ ଭିଡ଼ିଓଟା ପୁରା ଇଣ୍ଟରେଷ୍ଟିଂ ରହେବା, ଆପଣମାନେ ପୁରା ଭିଡ଼ିଓକେ ଏଣ୍ଡ ତକ୍ ଦେଖୁନ୍। ତ ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା। ଇନ ଗଲା ବେଲେ ଆପଣମାନଙ୍କୁ ଗୁଟେ ଟିକେଟ୍ କାଟବାର୍ ପଡ଼ବା। ଆପଣ ଯଦି ଟୁ ହ୍ୱିଲର୍ ଅଛନ୍ ବୋଲେ 20 ଟଙ୍କା ଦେବେ, ଆଉ ଯଦି ଫୋର୍ ହ୍ୱିଲର୍ ଅଛନ୍ ବୋଲେ 50 ଟଙ୍କାର ଟିକେଟ୍ କାଟବାର୍‌କେ ପଡ଼ବା। ଆଉ ଆପଣମାନେ ଇନକେ ଆସବାର୍ ଆଗରୁ ଗୁଟେ କଥା ସୋର୍ କରିଥିବେ କି ଇନ ଯେନ୍ ବୈଶାଖ ମେଲା ଆସେ, ସେ ଟାଇମ୍‌ରେ ଆପଣମାନେ ଯଦି ଆସବେ ବୋଲେ ଇ ଜାଗା ଯେନ୍ ଆପଣମାନେ ଇ ଯେନ୍ ରାସ୍ତାରେ ଯେନ୍ ଆମେ ଯାଉଛୁଁ, ଇ ରାସ୍ତାଟା ବନ୍ଦ ରହେସି, କାଁ କରିକି ସେ ଟାଇମ୍‌ରେ ବହୁତ ଭିଡ଼ ହେସନ୍। ଆଉ ତାମାନେ ଚାଲି ଚାଲି ଲୋକ୍ ତାମାନେ ପାହାଡ଼ ଚଢ଼ିକରି ପୁରା ହେତକ୍ ଯାଏସନ୍। ଟାଇମ୍‌ରେ ଗାଡ଼ି ଯଦି ଛାଡ଼ଲେ ବୋଲେ ଇନ ତାମାନେ ବହୁତ ଦୁର୍ଘଟଣା ହେଇପାରେ, କାଁ କରି ଏଇଟା ତାମାନେ ୱାନ୍ ୱେ ଟାଇପ୍‌ର ଅଛେ। ଆଉ ତାମାନେ ତଲୁ ସେ ତାମାନେ ଆମେ ଯାଉଛୁଁ, ତଲୁ ସେଇଟା ତାମାନେ 4ରୁ 5 କିଲୋମିଟର ଆପଣଙ୍କୁ ଯିବାରେ ପଡ଼ବା। ତ ହେଥିଲାଗି ଟିକେ ତାମାନେ ସେଫଲି ଯିବେ। ଫାଇନାଲି ଆମେ ଗୁଟେ ଜାଗାକେ ଏଟା ପହଞ୍ଚିଛୁ, ଯେନ୍ଟା କି ଉପରକେ ତାମାନେ କମ୍ ସେ କମ୍ 500 ମିଟର, 300-400 ମିଟର ଉପରକେ। ତାମାନେ ଏଟା ଗୁଟେ ତାମାନେ ଉପରୁ ଆସୁଛେ, ପୁରା କପିଲଧାରରୁ ପେନ୍ ଆସୁଛେ। ଏନ୍ତାଟା ମାନେ ଆଗକେ ବହୁତ ବି ଥିବା, ଏଟା ଦେଖିପାରୁଥିବେ। ଏଟା ଦେଖୁନ୍, ଏଟା ପେନ୍ ଅଛେ। ଆଉ ଜାଗାର ନାଁ ତ ମୁଇଁ ଆକ୍ଚୁଆଲି ନାଇଁ ଜାନି, ତାର ମାନେ ଦେଖବାକେ ତ ବହୁତ ବଢ଼ିଆ ଲାଗୁଛେ, ଦେଖିପାରୁଥିବେ ଏଟା। ତ ଫାଇନାଲି ଆମେ ଏଟା ପହଞ୍ଚି ଗଲୁ, ଯେନ୍ଟା କି କପିଲଧାର। ବାଟେ ତ ଆମେ କମ୍ ସେ କମ୍ ଧରିକି ଚାଲ 3ରୁ 4 କିଲୋମିଟର ହେଇଯିବା। ତାମାନେ ଟିକେ ଆଡ଼ଭେଞ୍ଚର ପୁରା ଅଛେ, ଓ ସିନ୍ଟା ତାମାନେ ବଢ଼ିଆ ଅଛେ, ଏଟା ଦେଖିପାରୁଥିବ ଏଟା। ଏନ୍ତା ଜାଗାରେ ଅଛେ ଆମେ। ଆରୁ ତାର୍ ମାନେ ଏଇଟା ତ ଉପରକେ ଅଛେ, ଏଇଟା ପୁରା ଗଛ୍ ମାଙ୍କଲେ ବୋଲି ଦିଶବାର୍ ନି। ଏଇଟା ସେ କପିଲଧାରଟା, ବାକି ଉପରକେ ଚଢ଼ବାର୍ ଅଛେ। ଆମେ ଟ୍ରାଏ କରମୁ କି ତାମାନେ ଉପରକେ ଯିବାର୍ ଲାଗି, ତାମାନେ କେନେ ଗୋଟେ ରାସ୍ତାଟା ଆମେ ନାଇଁ ଜାନବାର୍, ବାକି ଟ୍ରାଏ କର୍ମା। ଇଆଡ଼ୁ ସିଆଡ଼ୁ କେନ୍ସି ଆଡ଼ୁ ଗୋଟେ ରାସ୍ତା ଅଛେ, ଯିମା। ତ ଇ ଜାଗାଟା ଯେନ୍ ଆପଣମାନେ ଦେଖିପାରୁଥିବେ, ଇ ଜାଗାଟା ମାନେ ଲାଷ୍ଟ ପଏଣ୍ଟ ହେ, ଯେନ୍ଟା କି ଆପଣମାନେ ବାଇକ୍ ଆନି ପାରବେ। ଏନ୍କେ ତ ଫୋର୍ ହ୍ୱିଲର୍ ନା ଆସେ, ଫୋର୍ ହ୍ୱିଲର୍ ଯଦି ଆନବେ ବେଲେ ବ୍ୟାକ୍ କରବାଟା ଟିକେ ପ୍ରୋବ୍ଲେମ୍ ହେବା, କାଁ କରି ଟିକେ ତାର୍ ରାସ୍ତାଟା ଟିକେ ସାନ୍ ଅଛେ। ଆଉ ଇଟା ଯେନ୍ ଅଛେ, ଇନକେ ଆସଲା ପରେ ଟିକେ ଆଗକେ ଯାଇକରି ପାଉଁଜି ବନ୍ଧାର ଅଛେ, ତଲକେ ଟିକେ ଉତରିକରି ଆପଣମାନେ ଦେଖିବେ ବେଲେ ସେନ କପିଲଧାରର ପେନ୍ଟା ଆସୁଛେ। ତ ଇନକେ ଯେତେ ଲୋକ୍ ବି ଆସିଛନ୍, 50-70% ଲୋକ୍ ତାମାନେ ଇନୁ ହିଁ ରିଟର୍ନ ପଲେଇଛନ୍, ତାମାନେ ଇଟା ହିଁ କପିଲଧାର ଆଏ ଭାବିଛନ୍। ଆଉ ଇଟା ତାମାନେ ଇନୁ ଗାଧି ଗୁଧା କରି ଇନୁ ଟିକେ ଏନ୍ଜୟ ଫେନ୍ଜୟ ଫଟୋ ହେଇକରି ପଲେଇଛନ୍। ଲେକିନ୍ ଇଟାର ତାମାନେ ମେନ୍ ତାମାନେ ଯେନ୍ଟା ଉପରକେ ଟିକେ ଅଛେ, ଆରୁ ଉପରକେ ଅଛେ, ଇନୁ ହେଇକରି ସେଟା ଇ ପାଖେ ତାମାନେ କେନ୍ ଗୋଟେ ରାସ୍ତା ଅଛେ, ସେଟା ଚଘବାରେ ପଡ଼ସି। ଆପଣଙ୍କୁ ପୁରା ଦେଖେଇଦେମି ଆଗକେ, କେନ୍ ଆଡ଼ୁ ହେଇକରି ଯିବାର୍‌କେ ପଡ଼ସି। ତ ଇନୁ ତାମାନେ କିନ୍ଦ୍ରିକି ଲୋକ୍ ପଲଉଛନ୍, ତାମାନେ ଆକ୍ଚୁଆଲି ଆଗେ ଯାଇ ନାଇଁ ପାରବାର୍। ଆଉ ଯେନ୍ ମାନେ ତାମାନେ ଟିକେ ଅଛନ୍, ଯାହାର ଟିକେ ତାକତ୍ ଅଛେ, ଉପରକେ ଚଢ଼ି ଚୁଢ଼ା କରି ପଲଉଛନ୍, କାଁ କରିକି ଉପରକେ ଚଢ଼ବାର୍ ଟିକେ ରିସ୍କି ଏ। ଯଦି ପଥର ପୁଥର ନ ପଡ଼ିଗଲେ ଗୋଡ଼ ହାତ ସିଓର ଭାଙ୍ଗବାଟା ଗ୍ୟାରେଣ୍ଟି ଏ। ଆପଣମାନେ ଉପରକେ କେନ୍ତା କରି ଯାଇପାରବେ, ଆପଣମାନଙ୍କୁ ରାସ୍ତାଟା ବତେଇ ଦଉଛେଁ। ଆପଣମାନେ ଯେନ୍ ଆନବେ ଆପଣଙ୍କର ଗାଡ଼ି ମାନେ, ଯେନ୍ଟା କି ବାଇକ୍ ଆନବେ, ଟୁ ହ୍ୱିଲର, ସେ ଯେନ୍ ଲାଷ୍ଟ ପଏଣ୍ଟଟା ଯେତ୍କି ଦୂର ଅଛେ, ସେନ୍କେ ଆସ୍ଲା ପରେ ଗାଡ଼ି ଆନିଥିବେ, ଲେଫ୍ଟ ସାଇଡ୍ ତାମାନେ ଟିକେ ତାମାନେ ପଥର ପାହାଡ଼ ବି ଅଛେ, ସେନ୍କେ ଉପରକେ ଟିକେ ଚଢ଼ବାର୍କେ ପଡ଼ବା। ପୁରା ପାଉଁଛ ବାଗି ବନା ହେଇଛେ, ସେ ପାଉଁଛରେ ଆପଣମାନେ ଚଢ଼ି ଚଢ଼ି ପଲେଇ ଆସ୍ବେ। ଆଉ ଯେନ୍ ତାମାନେ ପାଉଁଛ ନାନ, ପଥରକେ ଧରିକି ଟିକେ ଆସ୍ବାର୍କେ ପଡ଼ବା। ତ ହେତ୍କି ଟିକେ ମେହନତ କରବାର୍ ପଡ଼ବା, ଯେନ୍ତା କଲେ ଟିକେ ଆମକୁ ତାମାନେ ଭଲ୍ ସିନ୍ଟେ ଦେଖବାର୍ ଅଛି ବୋଇଲେ ଟିକେ ମେହନତ ନାଇଁ କଲେ ତ ହୁଏନି ଟୋଟାଲି। ଆଉ ତାର୍ ମାନେ ଇନକେ ଯେନ୍ ଟ୍ରେକିଂ କରବାର୍ ଲାଗି ସୁଜ୍ ପିନ୍ଧବା ବେଟର୍ ଏ। ଚପଲରେ କାଣା ବୁଝ, ସ୍ଲିପ୍ ଫ୍ଲିପ୍ ହେଇଗଲେ ଗୋଡ଼ ହାତ ଭାଙ୍ଗବା, ଜୀବନ ବି ଯିବା। ତ ସୁଜ୍ ପିନ୍ଧିକରି ଆବାରଟା ଉପରକେ ବେଟର୍ ଏ। ତ ଇଟା ପୁରା ପାଉଁଛ ଦେଖ, ଏନେ ଯେନ୍ ତଲେ ଅଛେ, ତ ତାର୍ ମାନେ ଇଟା ଆମେ ଚଘିକରି ଆସ୍ନୁ, ବାକି ଉପରକେ ଦିଶୁଛେ, ତାର୍ ମାନେ ଇଟା ଟିକେ ପାଉଁଛ ବାଗି ଦିଶୁଛେ, ବାକି ଯଦି ହେତ୍କିରେ ଅଛେ ବେଲେ ଆରାମସେ ଚଢ଼ି ହେବା। ତ ଫାଇନାଲି ଆମେ ତାମାନେ ଚଢ଼ି ଚଢ଼ି ତାମାନେ ଯେତେ ଦୂର ତ ଆସିବୁ, ଏଇଟା ଗୁଟେ ଅଟକି ଯାଇଛୁ। ତାର୍ ମାନେ ଅଥା ତ ଟିକେ ଲାଗଲା ଯେନ୍ତା କଲେ ବି, ପେନ୍ ପୁନା ନେଥି ବୋଇଲେ ଦାଦା ଗୁଟେ ଆମେ ପେନ୍ ମାଗଲୁ ପିଇବାର୍ ଲାଗି। ଆଉ ତାମାନେ ଏନ୍ତା ଜାଗା ଆମେ ଗୁଟେ ବସିଛୁ, ତାମାନେ ସିନ୍ଟା ପୁରା ଦେଖବାର୍କେ ମିଲୁଛି। ଉପରେ ତ ଆର୍ ବଢ଼ିଆ ସିନ୍ ଥିବା, ଲେକିନ୍ ଇନୁ ଗୁଟେ ବଢ଼ିଆ ସିନ୍ ଅଛେ, ଆପଣମାନଙ୍କୁ ଦେଖଉଛେଁ। ତାରପରେ ଆମେ ଟିକେ ଟ୍ରେକିଂ କଲା ପରେ ଉପରେ ଆଉ ଗୁଟେ ବଢ଼ିଆ ଜାଗାଟେ ମିଲଲା, ଯେନ୍ଟା କି ଉପରୁ ଯେନ୍ ଆସୁଛେ କପିଲ ଧାରନୁ, ସେତାର ମଝାନେ ଗୁଟେ ତାମାନେ ଗୁମ୍ଫା ଟାଇପ୍ର ଅଛେ, ସେଥିର୍ ଉପରୁ ପେନ୍ ପଡୁଛେ, ଆଉ ସେ ଭିତରକେ ତମେ ଯାଇକରି ଦେଖିପାରବ। ତାମାନେ ଯେନ୍ ପେନ୍ଟା ପଡୁଛେ, ସେ ତାର୍ ପଛକେ ଯାଇପାରବ। ବହୁତ ବଢ଼ିଆ ସିନ୍ ଅଛେ ପୁରା। ଆଉ ତାର୍ ମାନେ ଇନକେ ତାମାନେ ଗଲେ ବି ଆପଣମାନେ ଯଦି ଆସୁଛନ୍ ବୋଇଲେ ଦେଖିକରି ଆସବେ, କାଣା କି ଇନୁ ପେନ୍ ପୁରା ସବୁଆଡ଼େ ବାଜିଛେ ବୋଇଲେ ଯେନ୍ତା କଲେ ସ୍ଲିପ୍ ହେବା, ତ ପୁରା କେୟାରଫୁଲି ଆବାରଟା। ଯଦି ପଡ଼ଲେ, ତଲେ ଯଦି ପଡ଼ଲେ ଜୀବନ ଯିବାଟା ସିଓର ଏ ତାର୍ ମାନେ। ଓ ଭାଇ, କଡ଼ା କଡ଼ା ସିନ୍ ମାନେ ଲେକିନ୍ ଦେଖବାର୍କେ ମିଲୁଛେ। ଆରୁ ଦେଖ କେନ୍ତା ତାମାନେ ପାହାଚ ମାନେ ଅଛେ, ମତେ ତ ହେନ୍ତି ଡର ଲାଗ୍ସି, ଲେକିନ୍ ସିନ୍ ମାନେ ଲେକିନ୍ ପୁରା ଗଜବ ଅଛେ ସିନ୍ ପୁରା। ତ ଫାଇନାଲି ତାମାନେ ଜାଗାକେ ଆମେ ପହଞ୍ଚି ଗଲୁ। ଏଟା ତାମାନେ ଆମେ କପିଲ ଧାର ପୁରା ଉପରେ ଅଛୁ। ଦେଖ, ପୁରା ସିନ୍ଟା କେନ୍ତା ଦିଶୁଛେ। ଏଟା ତାମାନେ ଗନ୍ଧମାର୍ଦ୍ଦନ ପର୍ବତର ହି ଏରିଆ। ଆଉ ଫିଲହାଲ ତାର୍ ମାନେ ଏଇଟା ଅଛୁ। ଦେଖ, ଏଟା କପିଲ ଧାର ତାମାନେ ଆସିଛେ, ଲେକିନ୍ ଆମେ ଏଟା ମାନେ ପୁରା ଟପ୍ ତ ନାଇଁ ଯାଇ, ଟପ୍ ତାମାନେ ଅଛେ, ଆର୍ ଉପରେ ଅଛେ, ଲେକିନ୍ ଯଦି ଆମେ ଯିମୁ ବୋଇଲେ ବହୁତ ଟାଇମ୍ ଲାଗ୍ବା। ଆକ୍ଚୁଆଲି ଇନକେ ଯିବାର୍ ଲାଗି ହେଲେ ପୁରା ଦିନେଟେ ତାମାନେ ପୁରା ଟାଇମ୍ ଦରକାର। ଆକ୍ଚୁଆଲି ଇନକେ ଆସିନେ ବନେ, ଲେକିନ୍ ଭିଉଟା ବହୁତ ବଢ଼ିଆ ଅଛି। ଆସିକି ତାମାନେ ପୁରା ପଇସା ଅସୁଲି ଗଲା, ଲେକିନ୍ ମସ୍ତ ଲାଗୁଛେ ପୁରା। ଆଉ ଆପଣମାନେ ବି ଯଦି କେବେ ଆସୁଛନ୍ ବୋଇଲେ ଆକ୍ଚୁଆଲି ପୁରା ସକାଲୁ ଆସୁନ୍, ଯଦି ଇନକେ ଆସୁଛନ୍। ଆରୁ ନର୍ମାଲି ତ ମୁଇଁ ତାମାନେ ଭାବିଥିଲି ଯେନ୍ ବୈଶାଖ ମେଲା ହେଇଥିଲା, ଆକ୍ଚୁଆଲି ସେ ଟାଇମ୍ରେ ମତେ ଆବାର୍ ଥିଲା, ଲେକିନ୍ ମୁଇଁ ଆସି ନାଇଁ ପାରଲି, କାଣା କି ମୁଇଁ ଭିଡ଼ିଓ ମାନେ ଦେଖିଥିଲି, ଆକ୍ଚୁଆଲି ଭିଡ଼ ବହୁତ ଥିଲା। ବାକି ସିନ୍ଟା ବହୁତ ବଢ଼ିଆ ଲାଗଲା। ତାମାନେ ଏଇଟା ଦେଖ, ଏଇଟା ପୁରା ତାମାନେ ଆସୁଛେ, ସେଟା ମାନେ ପୁରା ଆସୁଛେ। ଆରୁ ଏଇଟା ଆଉ ତଲକେ ଯାଉଛେ। ତାର୍ ମାନେ ଯେତେ ତାର୍ ମାନେ ଆମେ ବାଟେ ଯେନ୍ ଦେଖିଥିଲା, ତାମାନେ ପାଣି ମାନେ ଆଉଥିଲା, ସବୁ ତାମାନେ ଏଇ ଧାରାରୁ ହେଇକରି ଆଉଛେ। ଆଉ ତାମାନେ ଆର୍ ଉପରକେ ଅଛେ, ଲେକିନ୍ ଆମେ ଉପରକେ ଯଦି ଯିମା ବୋଇଲେ ଆମକୁ ଆଉ ଟାଇମ୍ ନାଇନ। ଆକ୍ଚୁଆଲି 3 ବାଜିଲାନ, ଲେକିନ୍ ଯଦି ଆଉ ଉପରକେ ଗଲେ ତାମାନେ ଟାଇମ୍ ତ ବହୁତ ଲାଗ୍ବା, ଲେକିନ୍ ଆମେ ଇନୁ ଆମେ ଷ୍ଟପ୍ କଲୁ। ତାପରେ ଇନୁ ଆମେ ଗାଧି ଗୁଧା କି ତାମାନେ ଆଗକେ ପଲାମୁ, ଏଟା ଦେଖି ପାରୁଥିବ। ଆଉ ଆପଣମାନେ ବି ଯଦି ଆସୁଛନ୍ ବୋଇଲେ ଆସବେ, ବହୁତ ବଢ଼ିଆ ଜାଗା ଅଛେ। ଆକ୍ଚୁଆଲି ଇନୁ କାଣା ହଉଛେ, ତାର୍ ମାନେ କିଛି ସିଜନ୍ ୱାଇଜ୍ ନାଇନ, ଲେକିନ୍ ଆପଣ ଏନି ଟାଇମ୍ ଇନୁ ତାର୍ ମାନେ ପାଣି ପିଇ ପାରବେ, ନା ସମର୍ ନା ମନସୁନ୍, ସବୁବେଲେ ଇନୁ ପାଣି ଥିବା। ଆପଣମାନେ ଆସବେ ବୋଇଲେ କେବେ ତାମାନେ ଫିରିକରି ଯାଇ ନାଇଁ ପାରନ୍। ବାକି ଇ ଜାଗାକେ ଆପଣ ଆସବେ ବୋଇଲେ ବହୁତ ବଢ଼ିଆ ସିନ୍ ଦେଖବାର୍ ମିଲବା। ଦେଖିପାରୁଥିବେ, ବହୁତ ଖତରନାକ ସିନ୍ ଅଛେ ପୁରା। ବାକି ଆଗକେ ଯଦି ଟିକେ ମୁଇଁ ଯିମି ବେଲେ, ଲେକିନ୍ ବହୁତ ଦୂର ଅଛେ, ବହୁତ ତାମାନେ ତଲ୍ ଅଛେ। ସିନ୍ଟା ତାମାନେ ବଢ଼ିଆ ଅଛେ, ଲେକିନ୍ ଇହାଦେ ତାମାନେ ମନସୁନ୍ ଲାଗି ତାମାନେ ଇହାଦେ ବର୍ଷା ତାମାନେ ଟାଇମ୍ ବୋଲି ଟିକେ ତାମାନେ ଦେଖୁଥିବ, ବଡ଼ ଆକାଶ ନା ଟିକେ କଲା କଲା ହେଇଯାଉଛେ। ବାକି ଆଉ ତାମାନେ ବାଦଲ ମାନେ ଆର୍ ବଢ଼ିଆ ଲାଗି ଏଟା। ମତେ ଲେକିନ୍ ଜାଗାଟା ବହୁତ ବଢ଼ିଆ ଲାଗଲା। ଆମେ ଟ୍ରେକିଂ କରି କରି ପୁରା ଉପର ତକ୍ ଆସ୍ଲୁ, ଗାଧନୁ, ଆଉ ସିନ୍ ମାନେ ବି ବଢ଼ିଆ ଦେଖବାର୍ କେ ମିଲଲା। ଆପଣମାନେ ବି ଜରୁର ଯାଇକି ବୁଲି ଆସବେ। ଆଉ ଭିଡ଼ିଓଟା କେନ୍ତା ଲାଗଲା, ଇ କମେଣ୍ଟରେ ଜରୁର ଟିକେ କହେବେ, କାଁ କରି କି ଭିଡ଼ିଓଟେ ବନାବାର୍ ଲାଗି ବହୁତ ମେହନତ ଲାଗ୍ସି। ତ ଆପଣମାନେ ଯଦି ଲାଇକ୍ ସେୟାର ଟିକେ ନାଇଁ କରବେ ବେଲେ ଆମକୁ ମୋଟିଭେସନଟା ନାଇଁ ମିଲେ। ତ ଦେଖା ହେବା ଆପଣଙ୍କୁ ଗୁଟେ ନେକ୍ସଟ ଭିଡ଼ିଓରେ। Take care, bye bye.